Friends, good morning. ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଏବେ ସକାଳ ବାଜିଛେ 6 ଆର୍ ମୁଇଁ ଭିଡ଼ିଓଟା ମୋର କରିଦେନି ଷ୍ଟାର୍ଟ, କାରଣ ଘର ଦ୍ୱାର ମୁଇଁ ବନ୍ଧା ଚତରା ସାରନି ନା। ଆଜି ମାଏଟ୍ ଖୁଟ୍ ଟିକେ ଲିପା ଲିପି କରମି, ଲାଇଟ୍ ଅଛି ବେଲକେ। କାଲି ଲାଇଟ୍ ନାଇଁ ଆସେ ବଲବା ଆମେ ଡରି ଯାଇଥିଲୁ ନା, ଲାଇଟ୍ ଆସବା କି ନାଇଁ ଆସେ ରେ ବୋଲିକରି। ତ ଲାଇଟ୍ ଫାଇନାଲି ଆସଲା, ଆରୁ କାଲି ଥି ଆସଲା ବୋଲ ତ। ନାହେଲେ ମୁଇଁ ଫେର୍ ମାଏଟ୍ ମୁଟା କେନ୍ତା ଲିପମି ରେ ବୋଲି ମତେ ବହୁତ ଚିନ୍ତା ଥିଲା ବୋଲ ତ। ତ ବସ୍ ସେଟା ଥିଲା କଥା। ଆରୁ ମତେ ପଚାରୁଥିଲେ ନୂଆଖାଇ କାମ ଷ୍ଟାର୍ଟ ହେଲା ନା ବୋଲି, ତ ଆଜିରୁ ଷ୍ଟାର୍ଟ କରମି। ଆଜ୍ ହଉଛି 31 ତାରିଖ। ତ ମାଏଟ୍ ଲିପମି, ତାପରେ ଘର ଫାବରିମି, ତାପରେ ଡବା ପତର ଧୋଇମି। ତ ନୂଆଖାଇ କବାର୍ ନାଇଁ ସରେ ନା ଇଛନ୍। ତ ଯେନ୍ ମାନକେ ବି ମୋର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍ କରିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ, ଟିକେ ଟିକେ ସେୟାର ବି କରିଦେବେ, କାରଣ ବହୁତ କମ୍ ଲୋକ୍ ଜାନିଛନ୍ ଯେ ମୁଇଁ ଭିଡ଼ିଓ ଫିର୍ ନୂଆ ଚ୍ୟାନେଲ୍ରେ ଖୋଲିଛେଁ ବୋଲିକରି। ବହୁତ କମ୍ ଲୋକ୍, ଆରୁ ସର୍ଚ୍ଚ କଲେ ବି ନାଇଁ ଆସେ ମୋରଟା, କାରଣ ସେ ପୁରୁଣା ଚ୍ୟାନେଲ୍ ହିଁ ଆସୁଛେ। ତ ବସ୍ ଏଟା ଥିଲା କଥା। ଆରୁ ଚାଲନ୍ ଫିର୍ ଫ୍ରେଣ୍ଡସ୍, ଆଜି ଛୋଟିଆ ଭ୍ଲଗ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆମେ ଆଜି ଜଲ୍ଦି ଉଠିଲି, ମୋର୍ ନିଦ୍ ବି ପୁରା ନାଇଁ ହେବାର୍, ଫିର୍ ବି କାମ୍ କରବାର୍ ଅଛେ ବେଲକେ ତ ଉଠବାକେ ପଡ଼ବା ଏକା କହ। ତ ଚାଲନ୍ ଫିର୍। ମାଏଟ୍ ଲିପବାଟା ଏତ୍କି କଷ୍ଟକର ନାଇଁ ସେ, ଯେତେ କଷ୍ଟକର କିନି ଇ ସବୁ ସାମାନ ପତର୍ ମନକେ ଘୁଚା ସରା ବହରା ନିସ୍କା କରବାଟା। ଏନ୍ତା ଲାଗ୍ସି ଯେ କିନି ମାନେ କାଣା ମୁଇଁ କରୁଛେଁ ବାଗି ଲାଗ୍ସି। ଆର୍ ମତେ କିନି ଏତେ ଇରିଟେଟ୍ କରି ପକାସି, ମାନେ ଇଟା ଖଟ୍କେ ବାହାର୍ କନି, କାରଣ ମତେ ପର୍ଚି ବି ସାଙ୍ଗେ ଲିପବାର୍ ଅଛେ, ତ ହେଥିର୍ ଲାଗି। ଆର୍ ଭିତରେ ଦେଖି ପାରୁଥିବେ ଡବା ମାନେ କେନ୍ ହିସାବରେ ପଡ଼ିଛେ। ତ ସବୁ ଡବା ମନକେ କେରେଟ୍ ଗୁଟେ ଆନଲି ଆରୁ ସେଟା ମନକେ ରଖବାର୍ ଲାଗି ଚେଷ୍ଟା କନି, ତ ସବୁ ଡବା ଫେର୍ ବି କେରେଟ୍ରେ ନାଇଁ ଧରାଲା। ଟେଙ୍ଗରା ଉପରା କରି କରିକିନା ଫେର୍ ଇ କଲି। ଇଟା କିନି ସବୁ ଡବା ଯେନ୍ ଆମର୍ ପଟାରେ ନାଇଁ ରହେସି କେଁ, ସେ ପଟାର ସବୁ ଡବାକେ ମୁଇଁ ତଲେ ରଖିଦେଇଥିଲି, କାରଣ ଯେତେବେଲେ ମୁଇଁ ଆସ୍ଲି ଘରୁ, ମୋର୍ ମା ଘରୁ, ସେତେବେଲକେ ଦେଖିଲି ଯେ କିନି ସବୁ ଡବାକେ ମୂଷା କୁଟା ତେଲ୍ କାଟ୍ ତେଲ୍ ଚାଲିଛେ। ତ ସେଥିର୍ ଲାଗି କିନି ମୁଇଁ ସବୁ ଡବାକେ ତଲେ ରଖିଦେଇଥିନି, ତଲେ ନାଇଁ କାଟବାର୍। ଉପରେ ଥିଲା ବେଲେ କିନି ମହୁ ଡବା, ଆଚାର୍ ଡବା, ଦାଏଲ୍ ଡବା, ଚଉଲ୍ ଡବା, ଯାହା ଯାହା ଡବା ଥିଲା ସବୁ ଡବାକେ ଦାଏଲ୍ ଦୁଲା ଠାନୁ ସବ୍ କାଟି ଦେଇଥିଲା। ତ ହେଥିର୍ ଲାଗି କିନି ମୁଇଁ ସବୁକେ ତଲେ ରଖିଦେନି, ତଲେ ରଖ୍ଲାକେ ନାଇଁ କାଟ୍ଲା ନା। ତ ପଟାକେ ଆସୁଛେ, ଟାମଡ଼ି ଟାମଡ଼ି ଦେଖୁଛେ ଆର୍ ଭାଗି ଯାଉଛେ ଖୁସ୍ ଖୁସ୍। ତ ଘର୍ ଏକ୍ଚୁଆଲି କିନି ମାହେଜି ମାନେ ହିଁ ସକଲିସନ୍, ମୁନୁଷ୍ ମାନଙ୍କର୍ ହାତେ କି ଭାଜି ଶାଗ୍ ନାଇଁ ଛିଡ଼େ, ଲେକିନ୍ ସେମାନେ କହେବେ ଯେ କିନି ହଁ, ଆମେ ନାଇଁ ଥିଲେ ତ ତାର୍ କିଛି ହେଇ ନାଇଁ ପାରେ ବୋଲିକରି। ତ ଆମେ ଛାଡ଼ି କରି ଯାଇଥିନୁ ଆମର୍ ଗାଁ, ମୋର୍ ମା ଘର୍ ଯାଇଥିନୁ ବେଲକେ ଆମର୍ ଘରକେ କିଏ ସକଲି ଦେଇଥିଲା, ହେଇ ଅସନା ଅବସ୍ଥା ହେଇକରି ତ ପଡ଼ିଥିଲା। ତ ଏବେ ତ ମତେ ହିଁ ସକଲିବାକେ ପଡୁଛେ। ଯାହା କହ ଭାଇମାନେ, ଯାହା କହ, ଲେକିନ୍ ଟୁକିଲ୍ ଲୋକ୍ ହିଁ ଘର୍ ସକଲିସି, ପିଲା ଲୋକର୍ ହାତେ ଭାଜି ଶାଗ୍ ନାଇଁ ଛିଡ଼େ। ତ ଇଟା ସବୁ ସାରା ସୁରି କରିଦେନି, ସବୁ ଜିନିଷ୍ ପତ୍ରକେ ସାରମି। ଚଉଲ୍ ବସ୍ତାଟା ହେନିକେ ପଡ଼ିଛେ। ତ ଚଉଲ୍କେ ବି ଡବାରେ ଆଜ୍ ଭରିଦେମି। ମୁଇଁ ଆସ୍ଲା ଦିନୁ ସେନ ବି ମାନେ ଟାମଡ଼ା ଟୁମଡ଼ି କରବାର୍ ବେଲକେ ଦିସ୍ବାର୍ ବି ନାଇଁ ମତେ କିଛି। ତ ମୁଇଁ ଭାବୁଛେଁ ନୂଆଖାଇ କବାର୍ କର୍ମି ତ ଏଖା ସାଙ୍ଗେ କର୍ମି ନା କେତେ। ଆରୁ ଆସ୍ଲା ପରେ ବି କେତେ କାମ୍ କଲି, ଆପଣମାନେ ତ ଦେଖିଛନ୍ ଏଖା କେନ୍ତା ହେଇକରି ଘର୍ ଦୁଆର୍ ପଡ଼ିଥିଲା, ସବୁ ଜିନିଷ୍ ତ ଆପଣମାନକେ ଦେଖେଇଛେଁ ମୁଇଁ ବି। ତ ମୁଇଁ ଆସ୍ଲାଟା ହେଲେ କେତେ ଦିନ୍ ହଉଛେ ଯେ କେତେ ଦିନ୍ ଭିତରେ ମୋର୍ ଆବାଜ୍ରୁ ଜାଣି ପାରୁଥିବ ମତେ କବାର୍ କରି କରି ଜର୍ ହେଇଗଲା ନା, ଫେର୍ ବି ମୁଇଁ କାମ୍ କରୁଛେଁ ବଲ। ଇଟା ଗୁଟେ ଟିପା ବାହାର୍ କନି, ସବୁ ବାକେଟ୍ ମନକେ କଡି ଲାଗି ବାହାରେ ବାହାର୍ କରି କରି ରଖିଦେଇଛନ୍। ତ ସବୁ ବାକେଟ୍ ମନ୍ତି କଡି ବନେଇ ବନେଇ କରି ଦୁଇ ଦିନଟା ତିନ୍ ଦିନଟା ଏନ୍ତା ଠୁଲାସନ୍ ଆରୁ ଗୁଟେ ଦିନ ବଜାର୍ ଯାଏସନ୍ କିନି। ତ ସେଥିର୍ ଲାଗି। ଆରୁ ଇଟା ମୁଇଁ ପହେଲା କିନି ଦେଖିଲି ଯେ ପୁରା ଭିତରେ ସେ ଜଙ୍କ୍ ଲାଗ୍ଲା ବାଗି ହେଇଯାଇଥିଲା ବଲ। ତ ଆଘ କିନି ଆମର୍ ଘରେ ଏନ୍ତା ପେନ୍ ଗଲେ, ସେଥିର୍ ଲାଗି କିନି ଇଟା ଏନ୍ତା ହେଇଯାଇଛେ। ତ ଆମର୍ ଘର୍ କିନି ଯେନ୍ ବର୍ଷେ ଆମେ ଆଡବେଷ୍ଟର୍ ଦେନୁ, ସେ ବର୍ଷେ ବହୁତ ବର୍ଷା ଦେଲା ଆରୁ ଆମର୍ ଘର୍ ପୁରା ସବୁ ପୁରା ଭର୍ତ୍ତି ହେଇଯାଇଥିଲା ପେନ୍, ଜାନିଛ, ସବୁ ଆଡ଼େ ପୁରା ଭର୍ତ୍ତି ହେଇଯାଇଥିଲା। ତ ଆମେ ଛାନ୍‌କେ ଯେନ୍ତା ଘିଚି ଦେଇଛୁଁ ନାଇଁ କେଁ, ହଠାତ୍ ପୁରା ବର୍ଷା ଦେଲା। ବର୍ଷା ଦେଲା ପରେ କିନି ପୁରା ନାଇଁ କହନା। ତ ଯେନ୍ତା ମୁଇଁ ବସ୍ତାକେ ଉଚାଲି, ଦେଖିଦେଲି, ମୁଇଁ କାଣା ଦେଖିଲି ଏନ୍ତା ଆପଣମାନଙ୍କୁ ବି ଦେଖାମି। ତ ଯେନ୍ତା ମୁଇଁ ଉଚାନି କିନି ଦେଖିଲି ଯେ ସବୁ ବମା ଖାଇ ଦେଇଛେ ଚାଉଲ୍‌କେ। ତ ମୋର୍ ସରଗନା ପୁରା ଶୁଖିଗଲା, କାରଣ ଇଛନ୍ ଚାଉଲ୍ ନାଇଁ ଦିଏ ଆର୍ ଆମର୍ ହେଇ ହାଲତ୍ ତ ହେ ନାଇଁ ଯେ ଆମେ ଚାଉଲ୍ ଘିନ୍ମୁ। ତ ଇଟା ପୁରା ଢେଣା ଢେଣା ହେଇଯାଇଛେ। ତ ଇଟା ଏନ୍ତା କରି କିଏ ରଖ୍ସି, ଚଲନ୍ ନାଇଁ ଥିଲାଟା ବଏନି, ମୋର୍ ଟେନସନ୍ ଲାଗିଗଲା। ଏକ୍ଚୁଆଲି ଯାହା ବି କାମ୍ କରସନ୍ କିନି ମୁଇଁ, ମୋର୍ ଇଜ୍ ଭୁଲ୍ ଏ ଜାନିଛ, ଯାହା କରସନ୍ ନାଇଁ କି ସବୁ ଗଲତି କରସନ୍। ମୋର୍ ମୁଡ୍ ପୁରା ଖରାପ୍ ଯେ କେତେ ଦୂର୍ ତକ୍ ଯାଇଛେ ବୋଲି କାନ୍ଦି ପକାବାକେ ବେଲ୍ ନେ ମୁଇଁ ଯେନ୍ତା ଯେ। ତାର୍ ପରେ ଚଖୁରେ ଯେନ୍ତା ଯେନ୍ଟା ମୁଇଁ କାଟ୍ଲି କିନି, ତାର୍ ପରେ ହେଇଥିଲା ବୋଲ ତ ଖରାପ୍ ହେଇଥିଲା, ଦୁଇ ଅଡ଼ା, ତିନ୍ ସୁଲା ପାଖାପାଖି ଏନ୍ତା ଖରାପ୍ ହେଇଥିଲା। ତ ବସ୍ତାକେ ଢୁଲାନି, ତାପରେ ଯେତେ ଦୁରିଆରୁ ନେଇକେ ଖାଇଥିଲା ନେଇକେ ସବୁ ଆଡ଼ୁ ଦେଖିଲି ଇଟା ଆରୁ ସବୁ ଖରାପ୍ ଚାଉଲ୍‌କେ କିନି ଏନ୍ତା ବାହାରକେ ବାହାର କରିଦେନି ବୋଲ, ତାର୍ ଭଲ୍ ଚାଉଲ୍‌କେ ଏନ୍ତା ରଖିଦେମି ଟିପାରେ, ଭିତରେ ବସ୍ତା ଗୁଟେ ଦେଇଦିଛେଁ। ଆର୍ ସେ ଭିତରେ ଭରିଦେମି ସବୁ ଚାଉଲ୍। ତ ମତେ ମାନେ ଅଧା ମୋର୍ ଜୀବନ୍ ସ୍ୱର୍ଗକେ ଭାଗି ଯାଇଥିଲା ନା, ସ୍ୱର୍ଗ ତ ଜାଗା ନାଇଁ ମିଲେ, ନର୍କକେ ଭାଗି ଯାଇଥିଲା ନା। ତ ଯେତେ ମୋର୍ ପାପ୍ ଏ ଯେ ମତେ ଥୋଡ଼ି ସ୍ୱର୍ଗରେ ମିଲବା ଜାଗା ବୋଲଛ କାଏଁ? କେବେ ବି ନାଇଁ ମିଲେ। ତାପରେ ଚାଉଲ୍‌କେ କିନି ଏନ୍ତା ଛୋଟ୍‌ଟା ଦୁଇ ଅଡ଼ିଆ ମାନ୍ ବୋଲସନ୍ ଇଟା ବୋଲ ତ ଆମର୍ ବାଟେ। ଇନ ଏନ୍ତା ରାପି ରାପି କରିକିନି ହେନ ଭର୍ନି ବୋଲ ତ ଆରୁ ସବୁ। ତ ମତେ କିନି ଯଦି ଅଧିକା ହେଇଥିତା ବେଲେ ମୁଇଁ କେନ୍ତା କରିଥିତି କହନୁ? ଚାଉଲ୍ ଲାଗି ଏତେ ଗୁଲଗୁଲା ଯେ କାଣା କହେମି। ତ ଏଥର କିନି ଚାଉଲ୍‌କେ ଆମର୍ ବିକିଦେଲେ ଜାନିଛ। ମୁଇଁ ଯେତେବେଲେ ଆମର୍ ଗାଁ ଯାଇଥିନି କିନି, ଚାଉଲ୍ ଦେଲା ଇ ବାଟେ, ତ ମୁଇଁ ଭାବଲି, ମୁଇଁ ଯଦି ଚାହିଁଥିତି ନାଇଁ କେନୁ ମନା କରିଦେଇଥିଲେ କିନି ନାଇଁ ଦେଇଥିତେ ଚାଉଲ୍ ବୋଲ ତ, ମୁଇଁ ଗଲା ପରେ ଆନମି ବୋଲିଥିଲେ ହଁ ବି ହେଇଥିତା। ଲେକିନ୍ ମୁଇଁ ଭାବଲି ଦେ 5 ମାସ୍‌ର ଚଉଲ୍ ଅଛେ ବେଲକେ ଆନି ଯଉତଗା, ଆରୁ ସେ ଚାଉଲ୍‌କେ ରଖିଦେଇଥିବେ ବୋଲିକରି ଭାବନି, ଲେକିନ୍ କିନି ସେ ଲୋକଟା କିନି ସେ ଚାଉଲ୍‌କେ ବିକି ଦେଇଛେ। ମାନେ ଏନ୍ତା ଲୋକଟେ କିନି କାଣା କହେମି ଯେ ମୁଇଁ ଯାହା ବି କରମି ମୋର୍ ମେହେଜି ନାଇଁ ଦେଖେ। ଆର୍ ସେ ଦେଖଲେ ସେ କାଣା କରବା? ବେଶୀ ସେ ବେଶୀ ଟିକେ କଲକଲ ହେବା, କଲକଲ ହେଲେ ମତେ କେନ ଫରକ୍ ପଡୁଛେ? ହେନ୍ତା ଲୋକଟେ କିନି। ତ ହେଥିର୍ ଲାଗି ମୁଇଁ ଯେତେ ବି କଲକଲ ହେମି କିଛି ଫରକ୍ ନାଇଁ ପଡ଼େ, ମୋର୍ କଥାର କିଛି ମହତ୍ୱ ନାଇଁ ନା। ମୁଇଁ ସେ କୁକୁର୍ ବାଗି ଭୁକୁଥିସି, ଯେନ୍ କୁକୁର୍‌ର କିଛି ଲାଭ୍ ନାଇଁ ନା, ଜାନିଛ କି ନାଇଁ? ତୁଇ ଯେତେ ଭୁକୁଛୁ ଭୁକ୍, ଆରୁ ମୋର୍ କାଁ ଯାଉଛେ? ତୁଇ ଯାହା କରୁଛୁ କର୍, ଆରୁ ମୁଇଁ ଶୁନିକରି ବି ଅନଶୁନା କରିଦେମି, ପୁରା ହେନ୍ତା ଲୋକଟେ। ଆର୍ ମୋର୍ କଥାର କିଛି ମହତ୍ୱ ନାଇଁ ରହେ, ମୁଇଁ ଯାହା କହେମି ତାର୍ ଅପୋଜିଟ୍ ହିଁ କରସନ୍। ମହା ଏନ୍ତା ଲୋକଟେ, ମୁଇଁ କାଣା କହେମି। ଆଗ ମୋର୍ କଥା ଶୁନୁଥିଲେ, ନାଇଁ ମନା କରେ ନାଇଁ ଶୁନୁଥାଇ ବୋଲି, ଲେକିନ୍ ଏବେ କିରିୟା ଖାଇଛନ୍ ମୋର୍ କଥା ନାଇଁ ଶୁନବାର୍। ମୁଇଁ ଜାଣା ମନା କରମି ସେ ଜିନିଷ୍ କରବେ, ମୁଇଁ ଜାଣା କହେମି ତାର୍ ଉଲ୍ଟିଆ କରବେ, ଇଟା ମାନେ ସବୁ। ତ ମୁଇଁ ନାଇଁ ଚାହେଁ, ମୁଇଁ କିଛି ବୁରାଇ କରବାର୍ ଲାଗି ନାଇଁ ଚାହେଁ, ଲେକିନ୍ ମୁଇଁ କାଏଁ କରମି କହ? ଯେନ୍ଟା ସତ୍ ଏ ହେଟା ସତ୍ ଏ ବୋଲି କହିଦେସି। ଆରୁ କେତେ ଟେକୁଥିମି କହ ଯେ ମୋର୍ ମନୁ ସାଙ୍ଗେ କେତେ ଟେକୁଥିମି? ବେଶୀ ଟେକି ଟେକି ଫେର୍ ମତେ ହିଁ ହିଟି ପକେଇଦେଲେ। ତ ମୁଗଫୁଲି କାହିଁରୁ ଯାଇକରି ଇ ବାଟ୍‌କେ ପରିଛେ, ମୁଇଁ ହେଟା ବୁଝି ନାଇଁ ପାରବାର୍। ମୁଇଁ ତ ବାକେଟ୍ ଭିତରେ ଭରିଛେଁ ମୁଗଫୁଲିକେ, ଡବାରେ ବି ନାଇଁ ରଖବାର୍, କେନ୍ ବସ୍ତାରେ ବି ନାଇଁ ରଖବାର୍। ଇଆଡ଼େ ଯାଇକରି ପଡ଼ିଛେ କେନ୍ ଆଡ଼ୁ। ତ ଅରୁଆ ଚାଉଲ୍ ଥିଲା ଗୁଟେ ଜାଗାଥି ମାନେକ୍ ବାଗି ବଲ, ହେଁ, ତ ସେଟାକେ ଏନ୍ତା ବସ୍ତାରେ ଭରି ଦେଇକରି ଯେନ୍ତା ପାରଲେ ହେନ୍ତା ପକେଇଦେଲେ। ତ ମୁଇଁ ଆସ୍ଲା ପରେ ମୁଇଁ ନାଇଁ ଦେଖିଲି, ମୁଇଁ କେନ୍ ବାକେଟ୍ ଗୁଟେ ଥି ଥିବା ବୋଲଛେଁ। ତ ଅରୁଆ ଚାଉଲ୍ ଆଜ୍ ଯେତେବେଲେ ଦେଖିନି କିନି ପୁରା ସୁଲେ ବାଗି ଅଛେ, ଜାନିଛ, ସବୁ ଅରୁଆ ଚାଉଲ୍‌କେ ମୂଷା ଖାଇ ଦେଇଛେ। ବାକେଟ୍ ମନକେ ନେଲେ କରଡି ବନାବାର୍ ଲାଗି କିନି, ତ ସବୁ ବାକେଟ୍ ବାହାର୍ କରାହେଇଛେ ଆମର୍, ତ ହେଥିର୍ ଲାଗି। ଦୁଇଟା ଗ୍ୟାସ୍ ସିଲିଣ୍ଡର୍ ଅଛେ, ବାକି ଗୁଟେ ସରବାର୍ ଆଗରୁ ଆମେ ଗୁଟେ ଭରେଇ ନାଇଁ ପାରୁଛୁଁ। କାଏଁ କହେବ, ଦୁଇଟା ସିଲିଣ୍ଡର୍ ରଖିକରି କାଏଁ କର୍ମା କହ? ତ ଇନ ତାର୍ ପରେ ସବୁକେ ବନ୍ଧେଇ ବୁନ୍ଧା ଦେଲି, ଆରୁ ସବୁ ଇନ କାଣା କାଣା ଯେତେ ଥିଲା ନେଇ ସବୁ ରଖିଦେଲି, ବସ୍ତା ଗୁଟେ ପକେଇ ଦେଇଛେଁ। ଇଟା ଘୁଚା ସରା ବେଶୀ ବାଧି ଯାଏସି, ସେ ଏନ୍ତା ଯେନ୍ ଇଟା କରବାଟା ନାଇଁ ବାଧେ। ତାପରେ ସେ ହାଣି ବି ଚୁପି ହେଇଗଲା, ଜାନିଛ, କାଏଁ କହେମି ଇଟା। ତ ସବୁ ଇଟାକେ ଖସରେ ଖୁସରା ଦେଇକରି ଉଜା ବନ୍ଧା କରିଦେମି, ଆରୁ ତାର୍ ପରେ ଯାଇକରି କିନି ମୁଇଁ ଲିପା ପୁଛା କରମି। ଆଜି ମୋର୍ ଫାଇନାଲି ଘରର୍ କାମ୍ କରବାର୍ ଷ୍ଟାର୍ଟ ହେଇଗଲା, ଆରୁ ଆଜିରୁ ଘରର୍ କାମ୍ କରମି ବେଲକେ ମତେ ଲାଗ୍ବା 2 ଦିନ୍ ଲିପବାର୍ ଲାଗି ଲାଗ୍ବା, ଆରୁ ଗୁଟେ ଦିନ୍ ଝରା ଫପରା ଲାଗି ଲାଗ୍ବା, ତାପରେ ଗୁଟେ ଦିନ୍ ସଫା ସୁତରା କରବାର୍ ଲାଗି ଲାଗ୍ବା। ତ ନୂଆଖାଇ ପତେକେ ହେଇଯିବା ସାୟଦ୍, ମତେ ହେନ୍ତା ଲାଗୁଛେ। ଆର୍ ନାଇଁ ହେଲା ବେଲେ ସେ ମୁଇଁ କାଁ କର୍ମି କହ? କେତେ କବାର୍ କରବ କରି କରି? ଆମେ ତ ମଣିଷ୍ ବାବୁ, ମସିନ୍ ତ ନାଇଁ ସେ ଯେ ତାହା ବୋଲିକରି ଦିନ୍ ରାତ୍ ଖଟ୍ମୁ। ହେନ୍ତା ବି ମତେ ଜର୍ ବି ହେଲାନା, ଜାନିଛ, ମୋର୍ ଗୋଡ଼୍ ହାତ୍ ବହୁତ୍ ପେନ୍ ହଉଛେ ବେଲକେ କିନି ମୁଇଁ କିଛି କରି ନାଇଁ ପାରବାର୍। ଆରୁ ସତ୍ କହେବାକେ ଗଲେ ତ ମତେ ବହୁତ୍ ଇଟା ଲାଗୁଛେ, ଯଦି ଗୁଟେ ଲୋକକେ ଭଲ୍ ନାଇଁ ଲାଗୁଥିବା ବେଲେ ସେ ଲୋକଟା କିଛି କାମ୍ କରି ନାଇଁ ପାରେ। ଆର୍ ହସ୍ପିଟାଲ୍ ତ ମୁଇଁ ଆମର୍ ଗାଁର ହସ୍ପିଟାଲ୍ ଯିମି ବଲସିଁ ଯେ ସଙ୍ଗ୍ଟେ ବି ନାଇଁ ମିଲବାର୍। ଚାଲି ଚାଲି ଯିବ ବେଲକେ କିନି କେନ୍ତା ଯିବ? ଗାଡ଼ି ହେଲେ ଭେଲ୍ ଗୁଟେ ଲୋକ୍ ପଲେଇ ବି ଯାଇତେ ବଲ ତ, ଆମର୍ ତ ଗାଡ଼ି ବି ନାଇଁ ନା। ହେ, ଆମର୍ ଦୁଃଖ। ଦିନ୍ ରାତ୍ କିନି ବସ୍ ଖାଲି ମୁଇଁ ମୋର୍, ଏକ୍ଚୁଆଲି ମତେ କିନି କାଣା ଲାଗ୍ସି ଜାନିଛ? ମୁଇଁ ଯାହା ବି ଟିକେ ମୋର୍ ମନରେ ଥିସି କିନି, ମୁଇଁ ସକାଲୁ ସକାଲୁ ଯେନ୍ ଭଏସ୍ ଓଭର୍ ଦେଇଦେସି ଆରୁ ନାଇକେ ମୋର୍ ମାଇଣ୍ଡକେ ଫ୍ରେଶ୍ କରିଦେସି, ତାର୍ ପରେ କିନି ମୁଇଁ ବହୁତ୍ ରିଲାକ୍ସ ଫିଲ୍ କରସି। ଆରୁ ମୁଇଁ ସବୁ କଥା ମୁଇଁ ଯେତେବେଲେ କହିଦେସି, ମତେ ବହୁତ୍ ରିଲାକ୍ସ ଫିଲ୍ ହେସି। ତ ଏନ୍ତା ପୁରା ଢେଣା ଢେଣା ହେଇଯାଇଛେ ଦେଖନ୍, ଏନ୍ତା ଯଦି ସବୁ ହେଇଥିଲେ ମୁଇଁ କେନ୍ତା କରିଥିତି କହନୁ? ଫାଇନାଲି ବନ୍ଧା ଚତରା ସରିଗଲା, ଦେଖିପାରୁଥିବେ ପୁରା ସଫା। ଏବେକା ଆମେ, ମୁଇଁ ଝୁଟି ଦେଖ ଫେର୍ ମାନେ ପାଏନ୍ ଅଉଲ୍ ଚଘାବାକେ ଝୁଟି ଫେର୍ ବାହାରିଛି ଲିଭାଲାଟା। ତ ଇଟା ଦେଖନ୍, ସବୁ ବାଟେ ସରିଗଲା, ଏବେକା ବସ୍ 2 ଘଣ୍ଟାର ମେହନତ ଲାଗ୍ବା। ଇଟାକେ ଲିପି ଦେମି, ତାରପରେ ଗାଧେଇ ବୁଡ଼ି ଯିମି, ଆସିଲା ପରେ ମୁଇଁ ଆପଣମାନେ ସଙ୍ଗେ କଥା ହେମି। କାମ୍ କରି କରି ସ୍ମାଇଲ୍ କରବାଟା ବି ଗୁଟେ ଆର୍ଟ ଏ ଭାଇ। ଏତେ କାମ୍ ଭିତରେ ବି ମୁଇଁ ଟିକେ ହସି ପକଉଥିସି ଯେ ନାଇଁ କେଁ, ମୋର୍ ଭିଡିଓ ମତେ ଦେଖିଲେ ମତେ ଖୁସ୍ ଲାଗ୍ସି, ଯାହା କହ। କାର୍ତ୍ତିକ୍ ମଗଶିର୍ରେ ଯେନ୍ ଝୁଟି କଟା ହେଇଥିଲା, ସେ ଝୁଟିଟା କେନ୍ ବତରେ ବାହାରିଛେ ଦେଖ ଖାଲି। ଓଲ୍ ଚଘାସି, ଆଘ ଆମର୍ ଘର୍ ଓଲ୍ ନାଇଁ ଚଘଉଥିଲା ବଲ ତ, ଏବେ ଆମର୍ ଘର୍ ଓଲ୍ ଚଘାସି। ଯେନ୍ ଆମେ ଥରେ କିନି ଏନ୍ତା ଆଡବେଷ୍ଟର ଦେଲା ବେଲେ ବର୍ଷା ଦେଲା ଆର୍ ଆମର୍ ଘରେ ପୁରା ପାଏନ୍ ଭର୍ତ୍ତି ହେଇଗଲା କିନି, ତ ହେବେ ଯେତେ ପାଏନ୍ ଲାଗିକିନି ଏବେ ଟିକେ ଟିକେ ଓଲ୍ ଚଘାସି, ଉଇ ବି ଢାଲସି ବଲ ତ। ତ ମାଏଟ୍ ଲିପବାର୍ ମୁଇଁ ଷ୍ଟାର୍ଟ କରିଦେନି, ଆରୁ ମାଏଟ୍ କିନି ମୁଇଁ ନାଇଁ ଜାନେ ଲିପି, ସତ୍ କହବାକେ ଗଲେ ମତେ ଜଜ୍ ନାଇଁ କରବେ କି କେନ୍ତା କରି ଲିପୁଛି କାଣା, ମୁଇଁ ଲିପି ନାଇଁ ଜାନେ। ତ ମୁଇଁ କିନି ଆଘ ଅଖା ମାରି କରି, ଫୁଲ୍ କାଟି କରି, ଝୁଟି କାଟି କରି ବହୁତ୍ ଭେରାଇଟି ଲିପେଁ ବଲ ତ। ତ ସେଟା ବହୁତ୍ ଟାଇମ୍ ଲାଗେ, କାରଣ ମୁଇଁ ତ ଜାନବାର୍ ନାଇଁ, ତ ମତେ ବହୁତ୍ ଟାଇମ୍ ନାଇଁ ଲାଗବା କେଁ। ତାର୍ ପରେ କିନି ମୁଇଁ ଏନ୍ତା ଇଟାକେ କିନି ଏନ୍ତା ମାନେ ସିମ୍ପଲ୍, ଏବେ ସିମ୍ପଲ୍ ଲିପସି। ସିମ୍ପଲ୍ ଲିପସି ବେଲକେ କିନି ମତେ ଯାହା ବି ହଉ, କେନ୍ଠାନେ ମୁଟା ହେଲେ କେନ୍ଠାନେ ପାତଲା ହେସି, କେନ୍ଠାନେ ପାତଲା ହେଲେ କେନ୍ଠାନେ ମୁଟା ହେସି, ଲେକିନ୍ ମୁଇଁ ଯେନ୍ତା ତେନ୍ତା କରି ବି ମାଏଟ୍କେ ଲିପି ଲୁପା ପକାସି କହ। ତ କାହାକେ ଗୁଟେ କହେଇ କରି ବି ଲିପି ପକାତି, ଲେକିନ୍ ଆମର୍ ପଡ଼ାରେ ଯାହାର୍ ଘରର୍ କାମ୍ ସେ କରୁଛନ୍, ତ ମୁଇଁ କାହାକେ ହେଲେ ଛନେ ଲିପି ଦିଅ ବୋଲିକରି ନାଇଁ କହିପାରେ। ଆର୍ ମୋର୍ ଶାଶୁ ମା କେ ବି ଟିକେ କହେତି, ଲେକିନ୍ ମୋର୍ ଶାଶୁ ଆର୍ ମୁଟା କରି ଲିପି ଦେସନ୍, 8 ଦିନ୍ ତକ୍ ନାଇଁ ଶୁଖେ। ଆର୍ ପ୍ଲସ୍ ପଏଣ୍ଟ ହଉଛେ କିନି ଇଟା ଯେ କିନି ମୋର୍ ଶାଶୁ ମାର ଏଥର ହାତ୍ ଭାଙ୍ଗି ଯାଇଛେ। ଆମେ ଇନ କିନି ଜଣେ ଏନ୍ତା ଝଗଡ଼ା ହେଲା ଜଣକର୍ ସାଙ୍ଗେ, ତ ବେଶୀ ତ ରାଗ୍ ରିସ୍ମିରେ ନାଇଁ କହନ୍ ବଲ ତ, ଲେକିନ୍ ଟିକେ କଲ୍ କଲ୍ ହେସନ୍, ଆରୁ ହେଟା ତ ମୁଇଁ ବି ହେସି, ମୁଇଁ ହେଲେ ନାଇଁ ହୁଏ କାଏଁ। ତ ସେ ଲୋକଟା କିନି ମୋର୍ ଶାଶ୍‌କେ କିନି ଏକ୍ଲା ଥିଲା ବେଲେ ପିଟଲା, ତ ସେଥିର୍ ଲାଗି ଏନ୍ତା ହାତ୍ ଭାଙ୍ଗିଗଲା ବଲ ତ। ତ ହେ ଜାଗାରେ ଯଦି ମୁଇଁ ଥାଇଥିତି ନାଇଁ କେଁ, ମୁଇଁ ତ ତାଣ୍ଡବ କରିଦେଇଥିତି, ସତ୍ କହେଲେ ହେବା, ମୁଇଁ ନାଇଁ ତୁମ୍ ପରେ। ତ ମୁଇଁ ନାଇଁ ଥିଲି, ମୁଇଁ ତ ମୋର୍ ମା ଘରେ ଥିଲି ବଲ ତ, ହେଥିର୍ ଲାଗି କିନି ଇ ସବୁ ହେଇପାରଲା, ଯଦି ନାଇଁ ହେଇଥିଲେ ତ ହେବା ଲାଗି ନାଇଁ ଦେଇଥିତି ମୁଇଁ। ତ ରନ୍ଧା ଘର୍ ପୁରା ଲିପି ପକାନି, ଲାଇଟ୍ ଭାଗିଗଲା ବଲ ତ, 8 ବାଜଲା ଯେନ୍ତା ଲାଇଟ୍ ଭାଗିଗଲା। ତ ମୁଇଁ ସେଟା ପୁରା ପୁରି କମ୍ପ୍ଲିଟ୍ ଲିପି ପକାଲି ରନ୍ଧା ଘର୍‌କେ, ଜଷ୍ଟ ଟିକେ ଛାଡ଼ି ଦେଇଛେଁ ବାଟ୍ ଲାଗି। ଇନ ମାଏଟ୍‌କେ କିନି ଏନ୍ତା ପାଏନ୍ ଦେଇ ଦଉଛେଁ, ଆଜ୍ ଖରା ଦେଖ କେନ୍ତା ଦଉଛେ, ତ ହେଥିର୍ ଲାଗି ଇଟାକେ ପାଏନ୍ ଦେଇଦେନି, ଆର୍ ସେଟାକେ ଫେର୍ ଏନ୍ତା ସମଦମ୍ କରି ରଖିଦେଇଛେଁ, ଏନ୍ତା ମାନେ ଶୁଖି ନାଇଁ ଯିବା ବୋଲିକରି। ତାପରେ ଫେର୍ ପର୍ଚି ବି ଲିପବାର୍ ଅଛି କିନି, ହେଥିର୍ ଲାଗି। ତ ଇଟା ଚଟକି କରି ରଖିଦେଇଛେଁ ବେଲକେ କିନି କିଡ଼ା ମାନେ ହେଇଛେ ଜାନିଛ। ତ ସେ କିଡ଼ା ମାନକେ ଦେଖିଲେ ଦିହେଁ ମୋର୍ ଘୁତରେଇ ଯାଉଛି, ବାକି କାଁ କରବ, ସେଟାକେ ତ ଲିପବାକେ ପଡ଼ବା ଏକା, ନାଇଁ ଛିବାର୍ ଜିନିଷ୍‌କେ ବି ଛିବାକେ ପଡୁଛେ। ତ ଫାଇନାଲି ମୋର୍ କବାଟ୍‌ଟା ଇନ ସରଲା, ତାପରେ ଯିମା ଗଧା ବୁଡ଼ା କରବାର୍ ଲାଗି। ତ ବସ୍ ଗାଧି ସାରଲା ପରେ କିଛି ଇ ପ୍ରକାର ଦିଶୁଥିଲା। ଯେତେବେଲେ ମୁଇଁ ରୋଡ୍‌କେ ଆସିଥିନି କିନି, ଭିଉଟା କିଛି ଇ ପ୍ରକାର ଦିଶୁଥିଲା। ମୋର୍ ବ୍ୟାକଗ୍ରାଉଣ୍ଡ ଦେଖନ୍, ପୁରା ଗ୍ରୀନ୍ ଗ୍ରୀନ୍ ଆରୁ କେତେ ସୁନ୍ଦର ଲାଗୁଥିଲା। ଆର୍ ହାବା ବି ଭୁର୍ ଭୁରିଆ ଧୁକା ଆସୁଥିଲା ବେଲକେ କିନି ମତେ ତ ପୁରା ରିଲାକ୍ସ ଲାଗିଗଲା। ଭିଡିଓ ମୁଇଁ ଯେନ୍ତା ଅପଲୋଡ୍ କରି ସାରଲି କିନି, ତାପରେ ମୁଇଁ ଘରକେ ଆସଲି। ଆରୁ ଇନ କିନି ଜଲ୍ଦି ହେଇଯାଏସି କିନି ହେଥିର୍ ଲାଗି। ତାରପରେ ଇନ ମୁଇଁ କପଡ଼ା ଲତା ବି ଆସିଛି ବହୁତ ସାରା, ମାନେ 3 ଦିନର କପଡ଼ା ଥିଲା ଜାନିଛ କିନି, 3 ଦିନର କପଡ଼ା ଥିଲା। ଏଇଟାକେ ମୁଇଁ ଛଡ଼ାନି, ଆରୁ କାଲିର ତା ଦୁଇ ଦୁଇ ସାର୍ କହ। ତ ଏତେ ସାରା କପଡ଼ା ଛଡ଼ାନି, ଇଟାକେ ଅଁଖଲି ଅଁଖଲା କରି ଇଟା ରଖିଦେଇଛେଁ। ପାଏନ୍ ଯେତେବେଲେ ନିଝରି ଯିବା ସବୁ, ତାପରେ ଯାଇକରି ସୁଖାମି। କେତେ ସାରା ଚୌକିରେ ଭର୍ତ୍ତି ହେଇଯାଇଥିଲା ନି। ଇଟା ଚୌକିଟେ ବି ଘିନି ଦେଇଥିଲି ମୁଇଁ, ଦୁଇ ଲୋକ ଲାଗି ଦୁଇଟା ଘିନି ଦେଇଥିଲି, ବାକି ସେମାନେ ତ ଫଟେଇ ଦେସନ୍। ତାରପରେ ଆମେ ରାନ୍ଧସୁଁ ଦୁଆରେ, ତ ଇଟା ହେଇଯାଇଥିଲା ସବୁ ଅବସ୍ଥା, ଯେନ୍ଟା ଛାର୍ ହେଇଯାଇଥିଲା। ମୁଇଁ ହେ ସାଇଡ୍‌ରେ ରାନ୍ଧସି, କାଥି ସାଇଡ୍‌ରେ ବୋଲ ତ, ଦେବ୍ ହେଲେ ଇ ସାଇଡ୍‌ରେ ରାନ୍ଧସନ୍। ତ ଇଟା ପୁରା ଫାଟିଗଲା ନା ଚୁଇଲଟା, ମତେ କିନି ଚୁଇଲ ଗୁଟେ ଦରକାର ଯେନ୍ତା କଲେ ବି ଏନ୍ତା ଲାଗୁଛେ। ତାରପରେ ମୁଇଁ ଆସନି ଘରକେ ଆରୁ ରନ୍ଧା ବଢ଼ା ନାଇଁ କରବାର୍ ତାଲି, ରାନ୍ଧମି, ବାକି ନାଇଁ ରାନ୍ଧବାର୍ ତାଲି। ତ ଇନ କିନି ମୁଇଁ କାଣା କରୁଛେଁ, ଇଟା ମୁଇଁ ମାଏଟ୍‌କେ କୁଡୁଛେଁ। ତ ଘରେ ରାନ୍ଧବ ବେଲେ କିନି ମାଏଟ୍‌ଟା ପୁଡ଼ି ଯାଉଛେ, ସେଥିର୍ ଲାଗି ଇଟ୍ କେତେଟା ବସେଇ ଦେଲେ ବି ହେତା। ତ ମୁଇଁ ଭାବୁଛେଁ ଏଥର ନୂଆଖାଇରେ ଯେନ୍ ଆସବେ କିନି ମୋର୍ ଦିଅର୍ ମାନେ, ତ ମୁଇଁ କରି ମଗାତି କାଁ ବୋଲଛେଁ ବୋଲ ତ। ଏନ୍ତା ଯେନ୍ ଇଟ୍ ଦେଇକରି ରନ୍ଧାଘର୍ ଟାଇପ୍‌ର ବନେଇ କରାତି ବୋଲଛେଁ। ତ ଇନ କିନି ଯେନ୍ ଯେନ୍ ଜାଗା ପୁଡ଼ି ଯାଇଥିଲା ସବୁ ମାଏଟ୍‌କେ ମୁଇଁ କୁଡ଼ି ଦେଲି, ଆରୁ ଇନ ମାଏଟ୍ ଦେଇକରି ଫେର୍ ଲିପମି। ତ ଉଜା ବନ୍ଧା ତ ପହେଲା କରବାର୍ ପଡ଼ବା, ନାଇଁ ଉଜାବ ବେଲେ ଫେର୍ ହାତେ ନା ଗୁଡ଼ି ଗୁଡ଼ା ଥିବା ବେଲେ ଫେର୍ ହାତେ ଖୁବ୍ବା କିନି, ତ ହେଥିର୍ ଲାଗି। ତ ଇନ ସବୁକେ ମୁଇଁ ବନ୍ଧେ ବୁନ୍ଧା କରି ତାରପରେ ମାଏଟ୍‌କେ ରାପି କରି ମୁଇଁ ଫିକିଦେମି ବୋଲ ତ। ଯେନ୍ ମୁଇଁ ଘରେ ନାଇଁ ଥିଲା ବେଲକେ ଯେନ୍ ଦେବ୍ ରାନ୍ଧି କରି ନାଇଁ ଖାଇଛନ୍ କେଁ, ହେ ଜାଗାରେ ହେଟା ପୁଡ଼ି ଯାଇଛେ ପୁରା କଡ଼କଡ଼ା ଢଢ଼ଡ଼ା ହେଇକରି। ମୁଇଁ ହେଲେ ଟିକେ ମାନେ ଦେଖି ଚାହିଁ କରି କରସି କିନି, କାରଣ ଦେଖ, ଆମେ ଟୁକି ଲୋକ୍ କାଣା ହେସି କି ଯାହା ବି ଅସନା ଫେଲାବ, ସେଟା ଆମକେ ହିଁ ସଫା କରବାକେ ପଡ଼୍ସି। ଯାହା ବି ବରବାଦ କରବ, ସେଟା ଭରପାଇ ଆମକେ ହିଁ କରବାର୍ ଲାଗି ପଡ଼୍ସି। ତ ଆମେ କାଣା କରସୁଁ, ଟିକେ ଧ୍ୟାନରେ ରଖିକରି ସେ ଜିନିଷଟା କରସୁଁ। ଲେକିନ୍ ପିଲାମାନେ କାଣା କରସନ୍, ସେମାନେ ଧ୍ୟାନରେ କିଛି ନାଇଁ ରଖନ୍। ସେମାନେ ଯାହା ଯେନ୍ତା ଅଛେ ସେନ୍ତା କରିଦିଅ, ଯେନ୍ ସକଲିବା ସେ ସକଲିବା, हमारा क्या जाता है, हमार बाप का क्या जाता है ବୋଲସନ୍ କିନି। ତ ଇନ ତାପରେ ମୁଇଁ ମ୍ୟାଟ୍‌କେ ଲିପୁଛେଁ, ଆରୁ କିଛି ପ୍ରକାର ମୁଇଁ ଲିପସିଁ, ଦେଖୁଛନ୍, ମାନେ ନେଇ ଜାନେ, ସିରିୟସଲି ମୁଇଁ ନାଇଁ ଜାନେ ମ୍ୟାଟ୍ ଲିପବାଟା। ତ ମୁଇଁ ଯେନ୍ତା ଜାନସି ହେନ୍ତା ଟିକେ ଟିକେ କରୁଛେଁ। ଆରୁ ନାଇଁ କରବ ବେଲେ କେବେ ବି ନାଇଁ ଶିଖ, କରବ ବେଲେ ଯାଇକରି ଶିଖବ। ଆର୍ ନାଇଁ ଜାନେ ବେଲେ କେଡ଼େ ଉସତ୍ ଆରୁ ଜାନିଛେଁ ବେଲେ କେଡ଼େ ଦୁଃଖ ନାଇଁ ବୋଲସନ୍ କେଁ? ତ ହେନ୍ତା ବାଗି କଥା ଏ, ଜାନିଛେଁ ବଲବ ବେଲେ କିନି ଯେନ୍ତା କରି ବି ତ କରବାକେ ପଡ଼ବା, ନାଇଁ ଜାନିଥିଲେ ବି କରବାକେ ପଡ଼ବା। ଆମେ ତ ଶାଶ୍ ଘରରୁ ସେ ହଲିଆ ଯେନ୍‌କି ଫ୍ରିରେ ଆସିଥିସି, ସେ ଫ୍ରିରେ କାମ୍ କରସି ଲାଇଫ୍ ଟାଇମ୍ ଲାଗି, ସେଟା ବି ଯୌତୁକ୍ ଧରି କରି ଆସିଥିସି ସେ ହଲିଆଟା ଆମେ। ତ ଇନ ତାପରେ ମୁଇଁ ଡ୍ରେସ୍‌କେ ଚେଞ୍ଜ କରିଦେନି, ସେ ଡ୍ରେସ୍‌ଟା ମଇଲା ହେଇଗଲା ବୋଲ ତ ପଛ୍ ଆଡ଼ୁ କିନି ଲେଫର୍ ଲେଫର୍ ହଉଥିଲା ଆରୁ ଇଟା ହଉଥିଲା, ସେଥିର୍ ଲାଗି। ତ ଇନ ତାପରେ ମୁଇଁ ପୁରା ପର୍ଚିକେ ଅଧା ଭାଗ୍ ଲିପିଦେନି ବୋଲ ତ, ଆରୁ ମାନେ ସେ ସାଇଡ୍ ବି ଲିପନି, ଇ ସାଇଡ୍ ବି ଲିପନି। ରନ୍ଧା ଘର ଯେତେ ସାମାନ ଥିଲା ସବୁ ମୁଇଁ ବାହାରକେ ବାହାର କରି ପକାନି। ଯେତେ ସାମାନ ବେଲେ ଏନ୍ତା ଯେନ୍ତା କି ମତେ ରନ୍ଧା ବଟାରେ ଏବେ କାମ୍ ଦେବା ସେ ସବୁ ଜିନିଷ୍ ବୋଲ। ତ ଭିଡିଓ ତ ବହୁତ ଲମ୍ବା ହେଇଗଲା, ଆରୁ ଇନ ମୁଇଁ ହାତ୍ ଗୋଡ଼କେ ଧୁଇ ପକାଲି ସାବୁନ୍ ଲଗେଇ କରି, କାରଣ ହେଲେ ଫେର୍ ମତେ ଖିକାଲେ କିନି ହାତରେ ମାନେ ଇଟା ହେଇଯିବା କି ନି କହ, ତ ହେଥିର୍ ଲାଗି ତ ମୁଇଁ ହାତ୍ ଗୋଡ଼କେ ସାବୁନ୍ ଦେଇକରି ଧୁଇ ପକାଲି। ଆର୍ ଭିଡିଓଟାକେ ମୁଇଁ ଇନ ଏଣ୍ଡ କଲି। ତ ଆଶା ଯେ ଆପଣମାନଙ୍କୁ ଆମର ଭିଡିଓଟା ଭଲ୍ ଲାଗିଥିବା, ଆରୁ ଭିଡିଓ ଯଦି ଭଲ୍ ଲାଗିଛେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। କେନ୍ତା ଝାଲ୍ ଦେଇଛେ, ମୋର୍ ଡ୍ରେସ୍ ଡୁର୍ସା ସବ୍ ଭିଜି ଯାଇଛେ। ତ ଚାଲନ୍ ଫେର୍ ରହେସି ମୁଇଁ, bye bye, take care, bye.